ଜୁହାର ମା ସମଲେଇ, ଛୋଟ ଏକ ମିନି ବ୍ଲଗ୍‌କୁ ଆପଣମାନଙ୍କୁ ସ୍ୱାଗତ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ ତ ବହୁତ ବଢ଼ିଆ ଅଛେଁ, ଆପଣମାନେ ବି ନିଶ୍ଚୟ ବହୁତ ଭଲରେ ଥିବେ, ଏହା ମା'ଙ୍କ ଠାନେ ମୋର୍ ପ୍ରାର୍ଥନା। ଆଜି ହେଲା ଶୁକ୍ରବାର, 5 ତାରିଖ। ମୋର୍ ବ୍ଲଗ୍‌କେ ଦେଖୁନ୍ ଆଉ ଲାଇକ୍‌ଟେ କରବେ, ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ, ଛୋଟ ଗୁଟେ କମେଣ୍ଟଟେ କରବେ। ସପ୍ତାହକ 7 ଦିନ, ସେଥିର୍ ଭିତରୁ ଗୁରୁବାର ଗୁଟେ। ଆମେ ସବୁଦିନ ତ ପିଆଜ ଲେସୁନ୍ ସବୁ ଖାଉଛୁଁ, କିନ୍ତୁ ଗୁରୁବାର ଦିନଟା ମାନସୁଁ ଆମେ। ଏଇଟା ଆମର୍ ମହାପୁରୁ। ପୂଜା ପାଠ ସବୁ ସରିଗଲାନ, ଘର୍ ଦୁଆର ସାଫ ସୁତର କରି କରି ମୁଇଁ ପୂଜା ପାଠ କରିଦେଲିନ। ତାପରେ ମୁଇଁ ବ୍ରେକଫାଷ୍ଟ ବନେଇଛେଁ। ଦେଖୁନ୍, ଆଜି ଗୁରୁବାର ଯେହେତୁ ଆମେ ବିନା ପିଆଜ ଲେସୁନ୍‌ରେ ଖାଏସୁଁ, ଆପଣମାନେ ବି ଖାଉନ୍ ସପ୍ତାହକ ଥରେ। ସବୁଦିନ ତ ଆମେ ସବୁ ଖାଉଛୁଁ, ଗୁଟେ ଦିନ ମାନିଦେଲେ କାଣା ହେଇଯାଉଛେ? ଏନ୍ତା ହିସାବେ ଆମେ କର୍ମା ଯେ ପରିବାରର ସମସ୍ତେ ବି ଖାଏବେ, ଆମେ ବି ଖାଏମା, କେହି କହି ନାଇଁ ପାରବେ ଯେ ଟେଷ୍ଟ ନାଇଁ ଲାଗ୍ବାର୍ ବୋଲି। ସେହି ଖାଦ୍ୟକେ ଆମେ ଟିକେ ବଦଲେଇ ଦେଇକରି ରାନ୍ଧମା। ଦେଖୁନ୍, ଆମେ ସବୁଦିନ ତ ଦହି ବାଇଗନ୍ ନାଇଁ ଖାଏବାର୍, ଗୁରୁବାର ଦିନେ ଆମେ କର୍ମା। ଯେନ୍ଟା ବିନା ପିଆଜ ଲେସୁନ୍‌ରେ ଭଲ୍ ଲାଗ୍ବା, ସେହି ଜିନିଷ୍ ମାନେ ଆମେ ଗୁରୁବାର ଦିନେ କର୍ମା। ଏକତା ବି ଆଏସି, ଭଗବାନ୍ ଠାନେ ଆମର୍ ମନ ରହେସି। ଗୁରୁବାର ଦିନ୍‌କେ ତ ଆମେ ସମସ୍ତେ ଓଡ଼ିଆମାନେ ମା ଲକ୍ଷ୍ମୀଙ୍କର ବ୍ରତ ବୋଲିକରି ସବୁବେଲେ ଭାବସୁଁ। ପୂଜା କରବାର୍ ଅପେକ୍ଷା ଆମର୍ ଖାନା ପିନାରେ ଟିକେ ବେଶୀ ଚେଞ୍ଜ ଚାଞ୍ଜ ଆମେ ରଖବାର୍ ପଡ଼ବା। ପୂଜା ତ ସମସ୍ତେ କରୁଛନ୍ ସମସ୍ତଙ୍କର୍ ଘରେ, କିନ୍ତୁ ମାନବାର୍‌ଟା ଆଉ ସମସ୍ତେ ମାନି ପାରୁଛୁଁ କେଁ? ଇ ଗୁରୁବାର ଗୁଟେ ଦିନ ଆମେ ମାନସୁଁ। ଦେଖୁନ୍, ହେ ତରକାରୀ, ହେ ଦାଏଲ୍, ହେ ଶାଗ୍ ସବୁ ରାନ୍ଧସୁଁ, କିନ୍ତୁ ପିଆଜ ଲେସୁନ୍ ଇଟା ସେଟା ଲଗେଇକରି ରାନ୍ଧସୁଁ। ମୁଗ୍ ଦାଏଲ୍‌ରେ ପିଆଜ ଲଗାଲେ ବି, ଲେସୁନ୍ ଲଗାଲେ ବି ଭଲ୍ ଲାଗ୍ବା, ନାଇଁ ଲଗାଲେ ବି ଭଲ୍ ଲାଗ୍ବା। ଶାଗ ମାନଙ୍କୁ ବି ହେନ୍ତା, ଯେନ୍ଥି ବିନା ପିଆଜ ଲେସୁନ୍‌ରେ ଖାଇହେବା, ଟେଷ୍ଟି ଲାଗ୍ବା ସେଟା, କିନ୍ତୁ ବହୁତ ବଢ଼ିଆ ବି ଲାଗ୍ସି। ଗୁଟେ ଗୁଟେ ଫ୍ୟାମିଲି ତ ଅଛନ୍ ଯେ କେବେ ବି ପିଆଜ ଲେସୁନ୍ ନାଇଁ ଖାନ୍। ବୋଇଲେ ଦେଖୁନ୍, ମୁଇଁ ସେଥିର୍ଲାଗି ଆଜି ରାନ୍ଧିଛେଁ, ଅରୁଆ ଭାତ୍ ରାନ୍ଧିଛେଁ, ଆଉ ମୁଗ୍ ଦାଏଲ୍ ରାନ୍ଧିଛେଁ, କୁଲେର୍ ଶାଗ୍ ରାନ୍ଧିଛେଁ। ଦେଖୁନ୍, ଇଟା ମୁଇଁ ଆଲୁ, କୁବି ଆଉ ଝୁଲେ, କ୍ୟାପ୍ସିକମ୍, ଇଟାକେ ମୁଇଁ ସନ୍ଥଲି ଦେଇଛେଁ ଟିକେ। ସେ ମେକା ବି ଯେନ୍ ଆନିଥିଲେ, ସେଟା ବହୁତ ମିଠା ମେକା, ବହୁତ କଅଁଲି ଥିଲା, ସେଟାକେ ଟିକେ ମଞ୍ଜି ମାନଙ୍କୁ ବାହାର କରି ଦେଇକରି ଏଥିରେ ମୁଇଁ ପକେଇ ଦେଇଛେଁ। ଆଉ ଜିରା ଗୁଣ୍ଡ ଟିକେ ବି ମୁଇଁ ଦେଇଛେଁ। କାଁ କରି ବେଲେ କର୍ନ ଚାଟ୍ ନାଇଁ ବନାସନ୍ କେଁ, ହେନ୍ତା ଟାଇପ୍‌ର, ଯେନ୍ ହିସାବେ ଖାଏଲେ ଗଲା। ବେଲେ ମୁଇଁ ଇଟା ଭଲ୍ ଲାଗ୍ସି, ତାର୍ ବାହାନାରେ ମୁଇଁ ଇଟା ଟିକେ ପକେଇ ଦେଇଛେଁ, ଭଲ୍ ଲାଗ୍ବା, ସୁନ୍ଦର୍ ବି ଦିସ୍ବା ବୋଲି। ଦେଖୁନ୍, ପରଟା, ଗୁରସ୍ ଆଉ ସନ୍ତଲା କରି ସକାଲର୍ ଜଲଖିଆ। ଇଥିରେ ପିଆଜ ଲେସୁନ୍ କାଣା ପଡ଼ିଛେ? କିଛି ନାଇଁ ପଡ଼ି। ଖୁସି ଖୁସିରେ ସମସ୍ତେ ଖାଏବେ। ଗାଈ ଘିଅରେ ବନେଇ ଦେଇଛେଁ କେଡ଼େ ସୁନ୍ଦର୍। ଆଜି ଗୁରୁବାର ଦିନ ଆମର୍ ଇନ ବଜାର ବସିଛେ, କେତେ ସୁନ୍ଦର୍ ସୁନ୍ଦର୍ ପନିପରିବା ଆନିଛନ୍। ଦେଖୁନ୍, ସେଥିରୁ ମୁଇଁ କିଛିଟା ରାନ୍ଧିଛେଁ। ଆଉ ଦେଖୁନ୍, ତାପରେ ମୁଇଁ ବ୍ରେକଫାଷ୍ଟ ଯେନ୍ତା ସରିଗଲା, ଭାତ ଦାଲି ବସେଇଛେଁ। ଇଆଡ଼େ ଭାତ୍ ବସିଛେ, ସିଆଡ଼େ ହେଟା ମୁଗ୍ ଦାଏଲ୍ ବସିଛେ। କମ୍ 60% ସିଝବା ଆଉ ଅଲଗେଇ ଦେଲେ ପ୍ରେସର୍‌ରେ ଠିକ୍ ହେସି ମୁଗ୍ ଦାଏଲ୍। ନାଇଁ, ଯଦି ବେଶୀ ସିଝାବେ ବୋଇଲେ ଟିକେ ନାଲୁଆ ନାଲୁଆ ହେଇଯାଏସି। ସେ ଅନୁସାରେ ଦେଖୁନ୍, ମୁଇଁ ହେଟା ଗ୍ୟାସ୍‌ଟା ବନ୍ଦ ବି କରିଦେଲି। ଇଆଡ଼େ ମୁଇଁ ଦହିକେ ଇଟା ସଜଉଛେଁ। ତାର୍ ଧନିଆ ପତର୍, କଞ୍ଚା ମିର୍ଚା, କଲା ନୁନ୍, ଜିରା ଗୁଣ୍ଡ ଆର୍ ମିର୍ଚା ଗୁଣ୍ଡ ଟିକେ, ସାଧା ନୁନ୍ ଟିକେ, ଟିକେ ଚିନି ବି ସବୁ ଦେଇ ଦେଇକରି ମୁଇଁ ଇଟା ମିଶେଇ ଦେଇଛେଁ। ଆଉ ତାପରେ ଭାଜି କରି ପରଝି କରି ରଖିଥିଲି ବାଇଗନ୍, ସେଥିରେ ପକେଇଦେଲି। ଦାଏଲ୍‌କେ ବି ମୁଇଁ ପରଝି ଦେଲି। ଆଉ ଶାଗ୍ ରାନ୍ଧ୍ଲା ବେଲେ ମୁଇଁ ଥରେକେ ଦାଏଲ୍‌କେ, ଦେଖୁନ୍ ଇଟା, ଇଆଡ଼େ ମୁଇଁ ଛୁଙ୍କ ଦେଇକରି, ଆମର୍ ମିର୍ସିଙ୍ଗା ପତର୍ ଦେଇକରି, ଶୁଖା ମିର୍ଚା ଦେଇକରି ପରଝି କରି ରଖିଥିଲି, ସବୁ ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରି। ଆଉ ଏଇଟା ମୁଇଁ ତାର୍ ପରେ କୁଲେର୍ ଶାଗ୍ ରାନ୍ଧିଛେଁ। ଦେଖୁନ୍, କୁଲେର୍ ଶାଗ୍‌ଟା କାଁ ହେସି, ପିଆଜ୍ ଫିଆଜ୍ ଟିକେ ଦେଇକରି, ବରି ଫରି ଦେଇକରି ରାନ୍ଧସନ୍, କିନ୍ତୁ ଆନିଛନ୍ ଯଦି ସେଟା, ଇଟା ସେ କୁଲେର୍ ଶାଗ୍ ଇଥର ଆମେ ନାଇଁ ଖାଇଥାଇ, ଇଟା ପହେଲା ଆନିଛନ୍। ଆଉ ରହିଗଲେ ଖରାପ୍ ହେଇଯିବା, ଲାଇନ୍ ବି ପଲେଇଯିବା, ଫ୍ରିଜ୍‌ରେ କାଣା ହେବା ଖରା ଦିନ୍, କେତେ କଥା ବୋଲିକରି ମୁଇଁ ଭାବଲି, ହଁ, ବହୁତ୍ ବଢ଼ିଆ ଦିଶୁଛେ, ରାନ୍ଧି ଦେସି ବୋଲିକରି ଭାବଲି। ସେଥିରେ ମୁଇଁ ଗୁଟେ ଅଲଗା ତରିକାରେ ରାନ୍ଧଲି। ମାଖନ୍ ତ ଆପଣମାନେ ସମସ୍ତେ ଜାନିଛନ୍। ସେଥିରେ ମୁଇଁ ମାଖନ୍ ଲଗେଇ ଧୁଇ କରି, କାଟି କରି, ଦେଖୁନ୍, ନୁନ୍ ଟିକେ ଦେଇକରି ମୁଇଁ ସିଝେଇ ଦେଲି। ଆଉ ବହୁତ୍ ବଢ଼ିଆ ସେ ସିଝେଇ ଦେଲି, ଦେଖୁନ୍ ଇଟା। ଆଉ ତାପରେ ମୁଇଁ ପରଝି ଦେଲି, ଶୁଖା ମିର୍ଚା ଦେଇଦେଲି। ପହେଲା ତେଲ୍, ତାପରେ ସୁର୍ଷୋ, ତାପରେ ଶୁଖା ମିର୍ଚା ଦେଇଦେଲି, ଶାଗ୍‌କେ ପରଝି ଦେଲି। ବହୁତ୍ ବଢ଼ିଆ ଲାଗିଥିଲା କଅଁଲିଟା ତ। ଆର୍ ତାପରେ ଆମେ ଗରମ୍ ଗରମ୍ ଖାଏସୁଁ କିନି। ମୁଇଁ 11 ବଜେ ରନ୍ଧା ଷ୍ଟାର୍ଟ କର୍ମି ବେଲେ 1:30 ବଜେ ଖାଇଦେସୁଁ। 11 ବଜେରୁ 1:30 ବଜେ ଭିତରେ ଆମର୍ ରନ୍ଧା ଆର୍ ଖୁଆ ଶେଷ୍ ହେଇଯାଏସି। ଗରମ୍ ଗରମ୍ ବହୁତ୍ ବଢ଼ିଆ ଲାଗିଥିଲା। ଅରୁଆ ଭାତରେ ଟିକେ ଗାଈ ଘିଅ ବହୁତ୍ ବଢ଼ିଆ ଆହୁରି। ତାର୍ ମାନେ ଫିର୍ କାକେର୍, ଲେମ୍ବୁ, ଇଟା ସେଟା କେତେ ଜିନିଷ୍ ଅଛେ ଖାଏବାର୍ ଲାଗି। ଇଥି ତରକାରୀ କର୍ମି ବୋଲି ଭାବିଥିଲି, କିନ୍ତୁ କରି ନାଇଁ ପାରି। ମୁଇଁ ରାତିରେ କରିଥିଲି ମିକ୍ସ ଭେଜ୍ ତରକାରୀ ଆଉ ପୁରୀ ବନେଇଥିଲି ମୁଇଁ ରାତି। ସେଟା ମୁଇଁ ଏଡିଟିଂ କରି ନାଇଁ ପାରି। ଏଡିଟିଂ କରବେ, ରେକର୍ଡିଂ କରବେ, ତାପରେ ସେନେ ସାଙ୍ଗମାନଙ୍କର୍ ପାସ୍କେ ମୁଇଁ ପହୁଞ୍ଚାମି। ହେଥିର୍ ଲାଗି ଇଟା ଟିକେ ବାଗି କରିପାରଲି। ସକାଲୁ ଇଟା ତାର୍ ମାନେ ସକାଲର୍ ଖାନାରୁ, ଜଲଖିଆରୁ ବେଲାର୍ ଖାନାଟା, ଆମେ ସମ୍ବଲପୁରିଆ ମାନେ ବେଲାର୍ଟା ବୋଲସୁଁ, ଯେନ୍ଟାକି ଲଞ୍ଚ କହୁଛନ୍, ସେଟା ମୁଇଁ କରିଛେଁ। ଆଉ ରାତିରଟା ମୁଇଁ ନାଇଁ ଏଡ଼ିଟିଂ କରିପାରି, ସେଥିର୍ଲାଗି ଆପଣମାନଙ୍କର୍ ପାସ୍କେ ନାଇଁ ପୁହଞ୍ଚେଇ। ଇ ହିସାବେ ଗୁରୁବାର୍ ଦିନଟା ମୁଇଁ ରନ୍ଧାବଢ଼ା କରିଛେଁ, ମା ଲକ୍ଷ୍ମୀଙ୍କର୍ ଦିନ ଆଜି। ସେଥିର୍ଲାଗି ମୁଇଁ ଇଟା ଅରୁଆ ଭାତ୍ ଆଉ ମୁଗ୍ ଦାଏଲ୍, ଶାଗ୍, ଦହି ବାଇଗନ୍ ଇଟା ସବୁ କରିକରି ଆମେ ଖାଇଛୁଁ। ଆଉ ତାପରେ ଇଟା ତ ଚୈତ୍ ମାସର୍ ଶୁକ୍ଲ ପକ୍ଷ ଗୁରୁବାର୍ ଦିନ ତ ସୁଦଶା ବ୍ରତ ବି ପଡୁଛେ, ଜୟ ମା ଲକ୍ଷ୍ମୀ। ସେଟା ତ ହେନ୍ତେ ବି ଇଟା କରବାର୍ ପଡ଼ବା, ଅରୁଆ ଭାତ୍ ଭୁତି ସବୁ। ଦେଖୁନ୍, ଇ ହିସାବେ ଦିନଟା ସରିଛେ, ଯେନ୍ତା କଲେ ସେନ୍ତା ହେବା।